ହେ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଏଜ୍ କିନି ମୁଇଁ ପାଖାପାଖି 5-6 ଦିନ ପରେ ଫେର୍ ଭିଡ଼ିଓ ମୁଇଁ ଷ୍ଟାର୍ଟ କରିଛେଁ, ମାନେ କଣ୍ଟିନ୍ୟୁ କରିଛେଁ। ଦେହ ବହୁତ ଖରାପ ଥିଲା, ଆରୁ ଏବେ ଜଷ୍ଟ ମତେ ଭଲ୍ ଲାଗିଛେ। ସକାଲେ ବି ମୁଇଁ ଉଠି ବସି ନାଇଁ ପାରୁଥିଲି, ମାନେ ଉଠି ହିଁ ନାଇଁ ପାରୁଥିଲି, ହେନ୍ତା ମୋର୍ ଦେହ ଖରାପ ଥିଲା। ତ ବହୁତ ପେଟ୍ ଦରଦ ହଉଥିଲା ଆକ୍ଚୁଆଲି, ବହୁତ ମାନେ ଏକ୍ସେସ୍, ପୁରା ଏନ୍ତା ହେଇକରି ହିଁ କାମ୍ କରିଛେ, ମାନେ ଲୁହି କରି। ତ ଏବେ ମତେ ଭଲ୍ ଲଗାବାର୍ ଲାଗି ପଡ଼ଲା। କେନ୍ଥିର୍ ଲାଗି ଜାନୁଛନ୍? ଭଲ୍ ନାଇଁ ଲାଗଲେ ବି କିନି ମୁଇଁ ଭିଡ଼ିଓ ଟିକେ ବନାମି ବେଲେ କେଜାନି ମତେ ଅଲଗା ପ୍ରକାର ହିଁ ଏନର୍ଜି, ଯେନ୍ତା କି ସେ ଚମନପ୍ରାସ ଭିଡ଼ିଓରେ କିନି ଚମନପ୍ରାସ ଅଛେ ଆର୍ ଭଲ୍ ଲାଗିଯାଏସି। ତ ହେନ୍ତା ଟାଇପ୍ର। ତ ଟିକେ ଭଲ୍ ଲଗାବାର୍ ଲାଗି ପଡ଼ଲା। ଆପଣମାନଙ୍କୁ ଦେଖଉଛେଁ ମୁଇଁ ଆମର୍ ଘର୍ କିନି ଏତ୍କି ଦିନ ଭିତରେ କେତେ ଦୂର୍ କାମ୍ ଯାଇଛେ। ଆଏଜ୍ କିନି ଆମର୍ ଉପରେ ଇଟା, ଇ ଉପରେ ବିମ୍ ପଡ଼ି ଯାଇଥିତା, ଲେକିନ୍ ମିସ୍ତ୍ରୀ ମାନେ ନାଇଁ ଆସ୍ଲେ ଆଏଜ୍ ବେଲକେ ନାଇଁ କାମ୍ ହେଲା। ତ ଚାଲ ଫିର୍ ଆମର୍ ଘରରୁ ଆଏଜ୍ର ଭିଡ଼ିଓ ଷ୍ଟାର୍ଟ କର୍ମା। ଆଉ ଆପଣମାନଙ୍କୁ ଆମର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି, ଖରାପ ଲାଗ୍ସି, ଯେନ୍ତା ବି ଲାଗ୍ସି, କମେଣ୍ଟ ଗୁଟେ ଲେଖିଦେବେ, ପ୍ୟାରା ସା ଆପଣମାନଙ୍କର। ମୁଇଁ ଅପେକ୍ଷାରେ ରହେସି ଆପଣମାନଙ୍କର କମେଣ୍ଟର। ରିପ୍ଲାଏ ଟିକେ ଦେଇ ନାଇଁ ପାରୁଛେଁ, ସେଥିର୍ ଲାଗି ବହୁତ ଲୋକ୍ ରାଗ୍ ହେସନ୍, ମୁଇଁ ଜାନିଛେଁ। ଏବେ ରିପ୍ଲାଏ ନାଇଁ ଦେବାର୍, ବେଶୀ ଆଟିଟ୍ୟୁଡ୍ ହେଇଗଲା, ତ ବୁଝୁଛେଁ, ବଟ୍ କାଏଁ କର୍ମା। ମୋବାଇଲ୍ କିନି ମତେ ଧରବାର୍ ଲାଗି ହିଁ ନାଇଁ ମିଲବାର୍, ଜାନୁଛ। ମାନେ ଦୁଇ ପହର ସାରା ଟିକେ ମୁଇଁ ଫୁରସତ୍ ହେସି, ଦେବ୍ ଧରି କରି ବସସନ୍। ତମେ ତ ଭିଡ଼ିଓ ସରଲା, ମତେ ଦିଅ। ରାତିରେ ଛୁଆମାନେ ବସନ୍, ଆମେ ଟିଉସନ୍ ଯାଇଛୁଁ, ସ୍କୁଲ୍ ଯାଇଛୁଁ, ରାତିରେ 7ରୁ 9 ବଜେ ତକ୍ ସେମାନେ ମୋବାଇଲ୍ ଧରି କରି ବସସନ୍। ତ ମତେ ମୋବାଇଲ୍ ସାଙ୍ଗେ ବହୁତ କମ୍ ଟାଇମ୍ ମିଲୁଛେ, ଯେନ୍ତା କି ମୁଇଁ ଭିଡ଼ିଓ ଟିକେ ଏଡ଼ିଟ୍ କରୁଛେଁ କି ଭିଡ଼ିଓ ଟିକେ ବନଉଛେଁ, ହେତ୍କି ଟାଇମ୍ ହିଁ ମୋର୍ ଲାଗି ବେଶୀ ହେଇଯାଉଛେ। ତ ହେଥିର୍ ଲାଗି ଦେଇ ନାଇଁ ପାରବାର୍, କାରଣ ଆମର୍ ଘରେ ଗୁଟେ ହିଁ ମୋବାଇଲ୍ ଅଛି, ଆରୁ ତାର୍ ସାଙ୍ଗେ କିନି ଆମର୍ ଘରେ ଟିଭି ବି ନାଇଁ ନା। ସେ ଆୟୁ ନାହେଲେ କାନ୍ଦସି, ମତେ ଟିଭି ସଜେଇ ଦିଅ, ମୁଇଁ ଟିଭି ଦେଖିମି। ଟିଭି ସଜା ହେଇଛେ, ଚାଲୁଛେ, ବସ୍ ଖାଲି ଆମେ ରିଚାର୍ଜ ନାଇଁ କରବାର୍। 300, 350 ଟଙ୍କା କିଏ ଦେବା ରିଚାର୍ଜ କରବା କହ? ସେ ପଇସାରେ ଛୁଆମାନକେ ପଢ଼ାଲେ ଲାଭ ଅଛି। 300, 350 ଟଙ୍କା ଛୁଆ ଗୁଟେ ମାସକର୍ ଟିଉସନ୍ ଫିସ୍ ହେଇଯିବା ନି କାଁ? ତ ଆମର୍ ଘର୍ ଦେଖଉଛେଁ ମୁଇଁ, ଚାଲ। ତ ଇ ଯେନ୍ ରାସ୍ତାଟା ଅଛି କିନି, ଇଟା ଯିବା ଆମର୍ ଚୁଆଁ ବାଟ୍କେ। ଆର୍ କେଡ଼େଟେ ଝରକାଟେ ମୁଇଁ ଛାଡ଼ି କରିଛେଁ, ଆପଣମାନଙ୍କୁ ଦେଖଉଛେଁ। ଇଟା ଯେନ୍ ଅଛି ନାକି, ଇଟା ହଉଛେ ଏଡ଼େ ବଡ଼ ଝରକାଟେ, ଯେନ୍ଟା କି ଲାଟ୍ରିନ୍ରୁ ଜଷ୍ଟ ଟିକେ ଦୁରିଆ ଅଛେ ବଲ ତ ଫେର୍ ବି କାମ୍ ଚଲବା। ଆରୁ ଇଟା ବହୁତ ବଡ଼ ଝରକାଟେ, ଦେଖ କେତେ ବଡ଼ ଅଛି, ପୁରା କେତେ ବଡ଼ ଅଛି। ଆରୁ ଇଟା 4 ଫୁଟ ସାୟଦ, 1, 2, 3, 4, 4 ଫୁଟ କି 5 ଫୁଟ ଏନ୍ତା ଛାଡ଼ି ଦେଇଛନ୍, ମୁଇଁ ବି ନି ଜାନେ। ଆରୁ ଭିତରେ ନାପଲେ କିନି କେତେ ଭିତା ହେବା? 1, 2, 3, 4, 5, 6, 6 ଅଧା ଅଛେ। ଆରୁ ଇ ଯେନ୍ ଉପରେ ସେଣ୍ଟ୍ରିଂ ପ୍ଲେଟ୍ ପକା ହେଇଛେ କିନି, ତ ଛାୟା ପକାବାର୍ ହେବା, ଇଟା ଛାୟା ପକାମୁ। ତ ମୁଇଁ କହେଲି ଯେ ଇ ଗୁଟେ ସାଇଡ୍ ଖାଲି ଛାୟା ପକାମୁ, ଆରୁ ଇ ସାଇଡ୍କେ ନାଇଁ ପକଉଁ ବୋଲି। ତ ଦେବ୍ କହେଲେ ଯେ ଇ ସାଇଡ୍କେ ବି ଛାୟା ପକାମୁ। ତ ମୁଇଁ କହେଲି ଯେ ଆମେ ଇନିକେ ପଲଙ୍ଗ ରଖମୁ, ତ ସିଆଡ଼େ ପୂର୍ବ ଦିଗ୍ ସାଇଡ୍କେ ମୁହଁ ହେବା, ତ ଇଆଡ଼େ ଯଦି ପଲଙ୍ଗ ରଖମୁ, ହେନ ଆମେ ଫଟୋ ଫୁଟା ପିଟମା, ଭଲ୍ ଦିଶବା, ମାନେ ଦିବାଲ୍ ଭଲ୍ ଦିଶବା, କାଥି ଭଲ୍ ଦିଶବା ବୋଲି। ତ ଦେବ୍ କହେଲେ ନାଇଁ, ସିଆଡ଼େ ବି ସେଣ୍ଟ୍ରିଂ ପ୍ଲେଟ୍ ପିଟମା, ଆର୍ ସିଆଡ଼େ ବି ଛାୟା ପକାମା। ତାପରେ ଇଆଡ଼େ ବି ଛାୟା ହଉଛେ, ସିଆଡ଼େ ବି ଛାୟା ହଉଛେ। ଆର୍ ଇଆଡ଼େ ଯେନ୍ କାଥି ଅଛେ କିନି, ଇ କାଥିଟା ଏନ୍ତା ନର୍ମାଲି ରହେବା। ଆରୁ ଇନ ଭାବୁଛେଁ ମୁଇଁ ଆଲମିରା ଗୁଟେ ବନେଇ କରାମି, ଇନିକେ ଛୋଟି ଗୁଟେ ଆଲମିରା ବନେଇ କରାମି। ଆରୁ ଇଆଡ଼କେ ଗୁଟେ ଆଲମିରା ବନେଇ କରାମି ଇ ପାସେ, ଯେନ କି ଆମର୍ କପଡ଼ା ଲତା, ଛୋଟ ମୋଟ ସାମାନ ରଖା ହେବା। ଇ ଲକେ ଗୁଟେ ଆଲମିରା ବନାମି, ଆରୁ ପାଉଚ୍ ବନବା ଇ ସାଇଡ୍କେ। ଇଟା ଯେନ୍ କାଥି ଛାଡ଼ା ହେଇଛେ କିନି, ଇଟା ପାଉଚ୍ ବନବା ଉପରକେ। ତ ଦୁଇ ବଖରା ଘର୍, ଲେକିନ୍ ଟିକେ ମୋର୍ ଟାଇପ୍ରେ ଟିକେ କଷ୍ଟମାଇଜ୍ କରି ମଙ୍ଗଉଛେଁ, ମାନେ ମୋର୍ ହିସାବରେ ଟିକେ ବନଉଛେଁ। ଆରୁ ତ ଆପଣମାନେ କହେବେ ଯେ ଆପଣମାନଙ୍କୁ କେନ୍ତା ଲାଗୁଛେ। ଯଦି ବୁଝି ନାଇଁ ପାରୁଛନ୍ ବହେଲେ, ଫେର୍ ଥରେ ମୁଇଁ ବତାମି। ତ ମତେ କିନି ଇ ଜାଗା ସେଣ୍ଟ୍ରିଂ ପ୍ଲେଟ୍ ଯେନ୍ ପିଟା ହେଇଛେ, ଇନ ଛାୟା ପକାବାକେ ମତେ ବିଲକୁଲ ବି ଇଚ୍ଛା ନାଇଁ ଲାଗବାର୍, କେନ୍ଥିର୍ ଲାଗି ପୁରା କାଥି ଖରାପ ଦିଶବା ବୋଲି କରି ମତେ ଭଲ୍ ନାଇଁ ଲାଗବାର୍। ଏଇ ଯେନ୍ କାଥି ଅଛି କିନି, ଇ ଯେନ୍ କାଥି ଇଟା ଆଡବେଷ୍ଟର ଦେଇଛୁଁ, ତ ଏ କାଥିରେ ଯୁଡ଼ି କରି ମାନେ ଛତ୍ ପକା ହେବା। ଆରୁ ଏଇଟା ସବୁ ଭଲସେ କରି ଯେନ୍ତା କି ଭିତରକେ ହାବା ପାଏନ୍ ନାଇଁ ଯିବା କି ଛିଚା ନାଇଁ ଯିବା ବୋଲି ସେ ହିସାବରେ ଏଇଟା ଟିକେ ଆଡବେଷ୍ଟରକେ ଠିକ୍ ଦମ୍ କରା ହେବା ବଲ ତ। ଆରୁ ଆଏଜ୍ ନହେଲେ ଏଇଟା ବିମ୍ ପଡ଼ି ଯାଇଥିତା। ଆରୁ କେନ୍ତା ହେଇଛେ ବତାବେ। ଆର୍ ଆପଣମାନକେ ଗୁଟେ ଖୁସଖବରୀଟେ ଦେବାର୍ ଅଛେ। ଏତ୍କି ଦିନ ଭିତରେ ବହୁତ କିଛି ଜିନିଷ୍ ଚେଞ୍ଜ ହେଇଯାଇଛେ, ଆପଣମାନକେ ଗୁଟେ ଖୁସଖବରୀ ଦେମି। କାରଣ ମୁଇଁ ମୋର୍ ଦୁଃଖ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ, ତ ମୋର୍ ଖୁସି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ଏନ୍ତା କହେମି ଯେ କିନି ବହୁତ ବହୁତ ଦିନ ପରେ କିନି ସେ ଖୁସିଟା ମତେ ମିଲିଛେ। ମୁଇଁ ଭାବୁଥିଲି ଯେ ଆର୍ ମତେ ସେଟା କେବେ ନାଇଁ ମିଲେ ବୋଲିକରି, ଲେକିନ୍ ଫାଇନାଲି ମିଲିଗଲା। ତ ଆପଣମାନଙ୍କୁ ବି ବତାମି, ଆପଣମାନେ ଅପେକ୍ଷାରେ ଥିବେ, ଯେହେତୁ ଥମ୍ବନେଲ୍ ତ ଦେଖି ପକେଇଛନ୍। ଦେବ୍ ଯାଇଛନ୍, ଆସୁତ୍, ତାପରେ ନାଇକେ ମୁଇଁ ଆପଣମାନଙ୍କର ସାଙ୍ଗେ ଜରୁର ସେ ସେୟାର କରମି କାଣା ଅଛି। ଚାଲ, ସେତ୍କି ଟାଇମ୍ ଭିତରେ ଅଲଗା କିଛି କାମ କରି ପକାମା। ଇଥର କିନି ମୁନଗା କେନ୍ତା ଆସିଛେ, ଆପଣମାନଙ୍କର ସାଇଡ୍ କେତେ ଟଙ୍କା ମୁନଗା କେଜି ଯେ ଘାଏ ମତେ କମେଣ୍ଟରେ ଜଣାବେ। ଆମର୍ ଇଆଡ଼େ କିନି 10, 15, 20 ଏନ୍ତା ବୋଲିକରି କହୁଥିଲେ, ତ ଇଥର ମୁନଗାରେ ପଏସା ଦୁରା ମିଲବା ବୋଲି ଭାବୁଥିଲି, ଲେକିନ୍ ପଏସା କାହିଁ ମିଲସି, ଟଙ୍କା ବି ନାଇଁ ମିଲୁଛେ। ତ ଦେଖ ଫିର୍ କେତେ ନି କେତେ ମୁନଗା ଦେଖୁଛ କିନି, ଲୋକ୍ ତ ନାଇଁ ଆସବାର୍, କାଁ କର୍ମା। ଇନ କିନି ଗୁଲାପ ଫୁଲ୍ ଫୁଟିଥିଲା ରେ, କେତନି ପିଆରା ପିଆରା ଗୁଲାପ ଫୁଲ୍। ଆଉ ମୁଇଁ ଭାବୁଥିନି କିନି ଇଟା କାଣା କରମି, ଗୁଲକନ୍ଦ ବନାମି କେଁ ବୋଲିକରି। ତ ଯଦି ରେସିପି ଫେଲ୍ ହେଇଯିବା, ମୋର୍ ଗୁଲାପ ଫୁଲ୍ ସବୁ ବେକାର ହେଇଯିବା, ମତେ ବହୁତ ଖରାପ ଲାଗ୍ବା ତାପରେ। ତ ହେଥିର୍ ଲାଗି ଛାଡ଼, ଫେର୍ ନାଇଁ ବନା ହୁଏନି। ଦେଖୁଛ କେତେ ସୁନ୍ଦର ଦିଶୁଛି ନି? ଘସ ମୋର୍ ସାବୁନ୍ ରଖିନି। ସାବୁନ୍ ମାଖୁଛେ ଯେ ମର୍ ଟୁକେଲ୍ ମନ୍ କରବା କେନ୍ତା? ହଏ। ଯେ ଗୋଡ଼କେ ଦେଖିଲେ ତ କହବା ନା। ଗୋଡ଼ ବି ଧୁଇ ହେବେ ଏବେ। ମୁହଁ ତ ଭଲ୍ କରି ଧୁଇ ହ। କାନ୍ ତି ମନ୍ତି ଅଛି। ତ ଟାଇମ୍ ହଉଥିଲା ସକାଲର୍, ଆର୍ ମୁଇଁ ଇଟା କାଣା ବାହାର୍ କରିଛେଁ ଜାନୁଛନ୍? ଇଟା ବାହାର୍ କରିଛେଁ ଧନିଆ ବିଡ଼ା। ତ ଦେବ୍ ବାବୁ ଆମର୍ କିନି ଆଇନଥିଲେ ଧନିଆ, ତ ଘର୍ କାମ୍ ଲାଗି ଆମର୍ ସେ ଧନିଆ ବିକ୍ରି ବଟା ହେଲା ନାଇଁ, ତ ଫିକି ଦେମି କାଏଁଥିର୍ ଲାଗି, ଧନିଆ ମାନେ ଅଡ଼େ ତ ବାହାରିବା। ତ ଚାଲ, ଖରା କଲା ନା, ଖରାରେ ଇଟାକେ ଶୁଖେଇ ଦେମା। ଦିନ ଭର୍ ଶୁଖଲା ପରେ କିନି ଧନିଆକେ ପିଟମି ମୁଇଁ। ତ କେତେ ଧନିଆ ବାହାରିବା, ଭିଡିଓକେ ଲାଷ୍ଟ ତକ୍ ଦେଖବ। ଆର୍ ଇଟାକେ କିନି ଗୁଟେ ଗୁଟେ କରି ଶୁଖେଇ ଦେସି। ଇ ଧନିଆ କିନି ଇଟା ସବୁ ଘିନି ଆନଲାଟା ବୋ ବାଧି ଯାଏସି। ଗଲା ଥର କିନି ମୁଇଁ ଫିକି ଦେନି ହେନ୍ତା, ଆରୁ ପୁରା ଖରାପ୍ ହେଇଗଲା। ଇଟା କିନି ଦେବ୍ ବଜାର୍ ନେଇ ଯିବାର୍ ନା, ତ ହେଥିର୍ ଲାଗି ରହି ରହି କରି ଇଟା ବି ଖରାପ୍ ହେଇଯାଉଥିଲା ନା। ତ ମୁଇଁ ଭାବଲି ମାନେ ବଜାର୍ ଯାଉତ ନାଇଁ ଯେ, ତ ମୁଇଁ ଧନିଆକେ ଶୁଖେଇ ଦେସି ବେନି, ଆର୍ ଖରାରେ କିନି ଇଟାକେ ଫର୍ଲେଇ କରି ଗୁଟେ ଗୁଟେ କରି ଶୁଖେଇ ଦେନି। ଆର୍ ସବୁ ଧନିଆ ଯେତେବେଲେ ଶୁଖି ଯିବା କିନି, ଇଟାକେ ମୁଇଁ ଗୁଟେ ପାଖେ କରମି, ସବୁକେ ପିଟମି, ଆର୍ ଇଟାକେ ଫୁନମି। ତ କେତେ ବାହାରିବା ଯେ ଦେଖମା ସେ। ତ ଇନ ଦିନ ଭର୍ ଶୁଖୁଥାଉ, ଧନ ମାଲିକ୍ ଯେନ୍ତା କରିବି ତୁଇ ଶୁଖି ଶୁଖା ଯା, କାଲକେ ମୁଇଁ ଧନିଆ ଗୁଣ୍ଡ ବନାମି ହେଲା। ତ ତାରପରେ କିନି ଇଟା ସନ୍ଧ୍ୟା ଟାଇମ୍ ହେଇଥିଲା ନା, ତ ଦିନ ଭର୍ ଆମେ ଶୁଖେଇ ଦେଇଥିଲୁ। ତାରପରେ ସନ୍ଧ୍ୟା ଟାଇମ୍ ହେଲା ବେଲକେ ଟିକେ ସିତଲି ଯେତେବେଲେ ଡାବଲା, ଆମେ ସେନ ବସ୍ନୁ କିନି, ଆର୍ ମୁଇଁ ପୁରା ଘଣ୍ଟେ କିନି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଇଟାକେ ବାଛନି, ମାନେ ହିଟାନି, ରନ୍ଧିନି। ଆର୍ ଇଟାକେ ଯଦି ପିଟି ଦେମି, ଫେର୍ ଗୁଣଗୁଣି ହେଇଯିବା, ଡାଙ୍ଗ ଠେଙ୍ଗ ସବୁ ହେଇଯିବା, ତ ବାଛବାର୍ ଲାଗି ଟିକେ ଅସୁବିଧା ହେବା। ହେଥିର୍ ଲାଗି କିନି ମୁଇଁ ଦୁଇପହରେ ବସ୍ନି, ଆର୍ ବସି କରି କିନି ଆରାମ ସେ କରି ଇଟାକେ ଦୁଇପହରେ ବଲସି 4-5 ବଜିଆ ଟାଇମ୍ ତି ଇଟାକେ ଘଣ୍ଟେ ବାଗି ବସିକରି ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବକେ ଉର୍ଲି ପକାଲି। ତ ଇ ଯେନ୍ ଧନିଆ କିନି ମା ଥାଇଥିଲେ ତ ହେଲ୍ପ ଅଧା ହେଇଯାଇଥିତା, ଲେକିନ୍ ମା ନାଇଁ ଥାଇ। ତ ସେ କାଲି କହୁଥିଲେ ଯେ କରିଦେମି କା ବୋଲୁଥିଲେ। ତ ମୁଇଁ ବେନି ଟିକେ ଶୁଖାମି ଗୋ, ଆର୍ ଟିକେ ଶୁଖଲା ପରେ ଇଟା ରନ୍ଧି ଦେମି ବେଲକେ ଆରାମ ସେ ଝଡ଼ି ଯିବା ବେନି। ତ ମା ଆସବାକେ ତ ଟାଇମ୍ ଲାଗ୍ବା, ହେଥିର୍ ଲାଗି କିନି ମୁଇଁ ହି କାମଟା କରି ପକାସି ବେନି। କାଏଁ ହେଲା ନି କହ, ସେ ଯେନ୍ ନାଇଁ କେଁ, ଆମ୍ ତ ଆମ୍ ଟାଁକର ବି ଦାମ୍ ନାଇଁ କେଁ, ହେନ୍ତା ବାଗି କଥା ଏ। ଆରୁ ଇଟା କିନି ବିକବାର୍ ଲାଗି ଆନିଥିଲେ, ତାପରେ ମୁଇଁ ଫେର୍ ସେଟାକେ ଫିକି ନାଇଁ ଦେଇ କରି ଇଟାକେ ମୁଇଁ ଫେର୍ ଥରେ ଶୁଖେଇ ଶୁଖା କରି ବାହାର୍ କରୁଛେଁ ଆର୍ ଧନିଆଟା। ତ କେତେ ଧନିଆ ହେବା ଯେ ଇଟାକେ ଫୁନା ଫୁନି କଲା ପରେ ତ ଜାନି ହେବା। ଇନ ପୁରା ଧନିଆକେ କିନି ମୁଇଁ ଝାରି ଦେଇଥିଲି ନା, ତାର୍ ପରେ ଇଟାକେ ମୁଇଁ ଏବେକା ବାଛି ବୁଛା କରି ଫୁନି ଦେମି। ସବୁ ଡଣଗା ମନକେ ସାଇଡ୍ କରମି ଆରୁ ଧନିଆର ବୀଜା ଏନ୍ତା କରି ବାହାର୍ କରାହେସି। ଆପଣ ମାନେ ଜାନିଥିଲେ କେଁ? ଯେତେ ବି ମୋର୍ ଭିଉଅର୍ସ ମାନେ ଅଛନ୍, ସଭେ ହିଁ ଗାଁରୁ ହିଁ ବିଲଙ୍ଗ କରସନ୍, ପ୍ରାୟ ଗୁଟେ ଅଧେ କିନି ଟାଉନରୁ ବିଲଙ୍ଗ କରୁଥିବେ। ତାର୍ ପରେ ଟିକେ ବାଗି ପିଟି ଦେଲି, କେଁଥିର୍ ଲାଗି କି ନଖ୍ ବି ଲଟକି ଲଟକି ଯାଇଥିଲା, ଝଡ଼ୁ ନାଇଁ ଥିଲା, ଫୁନବ ବେଲେ ଫୁନି ନାଇଁ ହଉଥିଲା, ବାଛବ ବେଲେ ବାଛି ନାଇଁ ହଉଥିଲା। ହେଥିର୍ ଲାଗି ହାଲକା ହାଲକା ଟିକେ ଟିକେ ଇଟାକେ ମୁଇଁ ପିଟି ଦେନି। ଆର୍ ସିଆଡ଼େ ଦେଖ, ଆମର୍ ଟମି କାଁ ହେଲା ଯେ କେନ୍ତା ଶୁଇଛେ। ହେ କିନି ଦିନ ଯାକ ଶୁଇସି, ରାଏତ୍ ଯାକ ଚେତ୍ସି। ତମେ ରାତି ଯେତେବେଲେ ବି ଭଟାକେ ବାହାରିବ, ତମର୍ ପାସ୍କେ କିନି ନର୍ଦି ନର୍ଦି ପଲେଇ ଆସ୍ବା। ତ ହେ ଶୁଇଛେ, ଦିନ ଯାକ ତ ଶୁଇସି, ରାଏତ୍ ଯାକ ତ ଚେତା ରହେସି, ଜାନୁଛ। ତ ଇଟା ଆମର୍ ଘରକେ ଲୋକ୍ ଜଣେ ଆଇଥିଲେ, ତାଙ୍କର୍ ସାଙ୍ଗେ ମୁଇଁ ବସିକରି କଥା ବି ହଉଥିଲି। ତ ଇନ ବାଛି ବୁଛା ପକାସି ଜଲ୍ଦି କନା, ତାପରେ ଆପଣମାନଙ୍କୁ ଦେଖାମି କେତେ ହେବା ଯେ। ଫୁନି ବାଛି କରି ତ ଇଟା ରେଡି କରିଦେଲି। ତାପରେ ସବୁ ଡାଙ୍ଗ ଠେଙ୍ଗ ମନକେ ନେସି, ଫିକି ଦେସି, ଆର୍ ସବୁ କେଚରା ଜବଡ଼ାକେ ସାଇତି କରି ରଖିଦେସି। ଯଦି ଗୁଟେ ଠାନେ ରଖିଦେଇଥିମି ବେଲେ ତ ଫିର୍ ନେଇକରି ସେ ଆଡ଼କେ ଫିକି ଦେମୁନି କେଁ। ତ ଡଣଗା ମନକେ ଗୁଟେ ସାଇଡ୍ କରିଦେନି। ତାପରେ ଇଆଡ଼କେ ଇଟା ମୁଇଁ ସବୁ ଯେନ୍ ଗୁଣ୍ଡ ମନକେ ନେଇ, ଧନିଆ ଗୁଣ୍ଡ ଏନ୍ତା ବାସ୍ନା ଦଉଥିଲା କିନି ଆମର୍ ଘର୍ ସାରା ମହକି ଯାଉଥିଲା ପୁରା ଧନିଆ ପତର୍, ଧନିଆ ପତର୍, ଜାନିଛ। ତ ଇନ କିନି ଗୁଟେ କୁଲା ଟାଇପ୍ ର ହେଇଛେ, ଆରୁ ଯେନ୍ତା କି ଗୁଟେ ମାନ ହେବା, ମାନେକ୍ ତ ହେଇ ହି ଯିବା ବଲ, ତ ମାନେକ୍ ରୁ ବଢ଼ବା ସେ, କମେ ନାଇଁ। ତ ଇଟାକେ କିନି କେତେ ବଢ଼ିଆ ସେ ମୁଇଁ ପୁରା ବାଛା ବୁଛି କରିଦେନି ଆର୍ ଫୁନା ଫୁନି କରିଦେଲି। ଆର୍ ଟିକେ ଟିକେ ଡାଙ୍ଗ ମାନେ ଅଛେ, ହେନ୍ତା ତ ଥିବା ଏଖାନି କେଁ, ଧାନ୍ ରେ ଯଦି ପୋଲ୍ ନାଇଁ ଥିବା ଆର୍ ଚାଉଲ୍ ରେ ଯଦି କଲା ଚାଉଲ୍ ନାଇଁ ଥିବା ବେଲେ ହେବା କେଁ, ହେନ୍ତା ଏଥି ଡାଙ୍ଗ ଗୁଟେ ଗୁଟେ ଥିଲା। ତ ଯେତେବେଲେ ଇଟାକେ ୟୁଜ୍ କର୍ମା, ସେତେବେଲେ ଫେର୍ ଥରେ ଶୁଖେଇ କରି ଫୁନ୍ମି ବେନି। ଆଉ ଇଟାକେ ମୁଇଁ ଦେଖ ନଉଛେଁ, ରଖିଦେମି। ତ ଇନ ତାପରେ ଆମର୍ ଦୁଇଟା ମନ୍ତ୍ରୀଗଣ ବସିଛନ୍ ଆର୍ ମୁଇଁ ଇନ ଠିଆ ହେଇକରି କପଡ଼ା ତା ଚହତୁଛେଁ। ଆର୍ ଆମକୁ ଦେଉଛନ୍ ଭାଷଣ, କି ଜାନି କେନ୍ତା ଭାଷଣ ଯେ। ତ ଆମର୍ ବେଙ୍ଗଟିଟା ଆରୁ ଆମର୍ ଝିଆରୀ। ତ ବେଙ୍ଗଟି କାହାକେ କହେସ? ବେଙ୍ଗଟି, ବେଙ୍ଗଟି, ବେଙ୍ଗଟି। ତ ଯେନ୍କି ଆମର୍ ନନ୍ଦ ଆରୁ ଗୁଟେ ବୋଲି ଛୋଟ୍ଟା ଅଛନ୍, ତ ତିନ୍ଟା ଅଛନ୍ ବୋ ଏକ୍ଚୁଆଲି। ତ ସେମାନେ, ଇମାନେ ଟିକେ ବଡ଼୍ ହେଲେ ନା କିନି, ତ ସେମାନକେ ବେଙ୍ଗଟି, ଆର୍ ତିନି ପଟକେ ହିଁ ଆମେ ବେଙ୍ଗଟି ହିଁ କହେସୁଁ। ତ ଇଟା ହଉଛନ୍ ଆମର୍ ମେଗଟି, ଆରୁ ଇଟା ହଉଛନ୍ ସେ ମୋର୍ ମଝିଆ ଡେଢ଼ ଶଶୁରକର୍ ତାକର୍ ନନୀ। ତାର୍ପରେ କିନି ଇନ ମୁଇଁ ଭଟାକେ ପଲେଇ ଆସ୍ଲି। ଆଏଜ୍ ଦିନ ଭର୍ ରେ କିନି ଏନ୍ତା ବତରେ କାମ୍ ହଉଛେ, ଚୁଟକି ବଜାତି ଆର୍ ଘରର୍ ସବୁ କାମ୍ ହେଇଯାତା କେଁ ବାଗି ଲାଗୁଛେ। ତ ସବୁ କପଡ଼ା ତାକେ ଚହତା ଚୁହତି କର୍ମି, ଆର୍ ଇଟା କିନି ଯେନ୍ ମୁଇଁ ଘରେ ପଡ଼ିଛେଁ 2 ଦିନ, କାମ୍ କବାର୍ କିଛି ନାଇଁ କଲି, ସେ କାମ୍ କବାର୍ଟା ଆଏଜ୍ ମତେ ସରାବାର୍ ଲାଗି ପଡ଼ବା, କେଁଥିର୍ ଲାଗି ଇ ଘରର୍ ନକରାନୀ ଏ ମୁଇଁ। ଘରେ ଟିକେ ରହୁଛୁଁ, ଖଉଛୁଁ ବଲିକରି ବୁଆ ଗୋ, ଛାତ୍ ଗୁଟେ ମିଲିଛେ ବଲିକରି ଆମେ କେଁ କବାର୍ ନାଇଁ କରୁଛୁଁ ରେ ସଲେ। ହାଏ ହାଏ, ତ ଚାଲ ଫେର୍ ଚହତା ଚୁହତି କରସି ଫଟାଫଟ୍, ଆରୁ ଆପଣମାନଙ୍କୁ ବୋର୍ ନାଇଁ କରେନା। ତାପରେ ରନ୍ଧା ବଢ଼ା କରବାର୍ ବି ଅଛେ, ତ ସେଥିର୍ ଲାଗି ମତେ ବିଦାୟ ଦିଅନ୍। ଜଲ୍ଦି ଜଲ୍ଦି ମୁଇଁ ସାରି କରି ଜଲ୍ଦି ଜଲ୍ଦି ମୁଇଁ ଆସ୍ବାର୍ ଲାଗି ଚେଷ୍ଟା କରମି। ଫେର୍ ଥରେ ଏତ୍କି ଟାଇମ୍ରେ କମେଣ୍ଟ ନାଇଁ କରବା ହେଲେ କମେଣ୍ଟ ଗୁଟେ କରିଦିଅନ୍ ଜଲ୍ଦି ଜଲ୍ଦି ସେ। ଦେଖୁଛ, ଭୁତିଆରି କାମ୍ କରିଥିନି ବୋଲିକରି ମତେ ଇନ ଦେବ୍ ବାବୁ ଆମର ଆନିଦେଲେ 30 ଟଙ୍କାର ଗୁପଚୁପ୍ ଆର୍ 20 ଟଙ୍କାର ଚାଟ୍ ପାପଡ଼ି। 50 ଟଙ୍କା ମୁଇଁ ଖାଇକରି ଏବେ ମୋର୍ ଆତ୍ମାକେ ଶାନ୍ତି କରମି। କେତେ ଦିନ ଗୁପଚୁପ୍ ଖାଇମି, ଗୁପଚୁପ୍, ଗୁପଚୁପ୍। ମାନେ ଏନ୍ତା ଟାଇମ୍ରେ କିନି ଗୁଟେ ସବକେ ମୁଇଁ କହି ନାଇଁ ପାରେ, ଲେକିନ୍ ଆପଣମାନେ ଯେତେ ବି ଟୁକିଲ୍ ମାନେ ଅଛନ୍, ଗୁଟେ ଜିନିଷ୍ଟେ ମତେ ବତାବେ ଯେ କିଛି ଚଟପଟା ଖାଇବାର୍ ଲାଗି, କିଛି ମିଠା ଖାଇବାର୍ ଲାଗି, କିଛି ଖଟା ଖାଇବାର୍ ଲାଗି, କିଛି ରାଗ୍ ଖାଇବାର୍ ଲାଗି ଏନ୍ତା ଇଚ୍ଛା ହେସି, ତାପରେ ଚିଡ଼ଚିଡ଼ାପନ୍ ହେସି। ଆପଣମାନେ କହେବେ ନୁ, ଚିଡ଼ଚିଡ଼ାପନ୍ ହେସି କି ନାଇଁ ହୁଏ ଯେ? ମୋର୍ ସାଙ୍ଗେ ହେନ୍ତା ତ ହେସି ବାବୁ, ମୁଇଁ ଚିଡ଼ଚିଡ଼ ଚିଡ଼ଚିଡ଼ ମାନେ ବିନା କାରଣରେ ହିଁ ରଡୁଥିସି। ତାପରେ କିନି ଯେତେବେଲେ ଗୁପଚୁପ୍ ବନାନି ଆର୍ କିନି ଖାଏମି ବଲୁଥିଲା ଆୟୁ, ଦେଲି ମୁଇଁ ଚପ୍ କରି ଖାଇ, ତ ତାର୍ ରିଆକ୍ସନ୍ କେନ୍ତା ଥିଲା ଦେଖୁଛ। ତାପରେ କିନି ସେ ଗୁଟେ ବନାଲା ଆର୍ ସେ ଫେର୍ ଖାଏଲା। ମୋର୍ ପିଲାର୍ ପେଟେ କିନି ତିଲଚିନା ଥିବା ବୋ, ହେଥିର୍ ଲାଗି ଏନ୍ତା ବତରେ ଖାଲି ଖାଇସି। ଆରୁ ତାପରେ ଇନ ଆମେ ବେଡସିଟ୍କେ ଉଛା ବିଛା କନୁ, ସେନ ମୋର୍ ପିଲା ଛୁଆ ବି ମତେ ଟିକେ ହେଲ୍ପ କଲେ। ଆର୍ ଯେତେବେଲେ କିନି ମୁଇଁ ଆୟୁର୍ ସଙ୍ଗେ ଟିକେ ଡ୍ୟାନ୍ସ କରିଦେଇଛେଁ, ଅଂଶିକା କେତେ ଖୁସ୍ ଥିଲା ଖାଇକି, ସାଙ୍ଗେ ସାଙ୍ଗେ କିନି ତାର୍ ମୁଡ୍ ବଦଲି ଗଲା ଆର୍ ସେ କିନି କାନ୍ଦି ବସଲା ଯେ ତାକେ ଡାକି ଡାକି କିନି ମୁଇଁ ଅଥା ଆନୁ, ଆନୁ, ଆନୁ ବୋଲିକରି। ଯାହାର୍ ପାଖେ ବି ଦୁଇଟା ଛୁଆ ଥିସି କିନି ସେ ହେନ୍ତା ହିଁ ହେସି। ମାନେ ଗୁଟେ ଫୁଲେ ହେସି ତ ଗୁଟେ ଖୁସ୍ ହେସି, ଗୁଟେ ଖୁସ୍ ହେସି ତ ଗୁଟେ ଫୁଲେ ହେସି। ମାନେ ମା କିନି ସବକେ ଦରକାର୍। ଆର୍ ଇ କହେବା ଯେ ମୋର୍ ମା ଗୁଲା ଗୁଲା ମତେ ହିଁ ଭଲ୍ ପାଉ, ଆର୍ ଇ କହେବା ଯେ ଗୁଲା ଗୁଲା ମୋର୍ ମା ମତେ ହିଁ ଭଲ୍ ପାଉ। ତ ଏବେକା କିନି ମୁଇଁ ଘର୍ ଦୁଆର୍କେ ଟିକେ ଫପରା ଫୁପରି କରିଦଉଛେଁ, ଧୁଇଲ୍ ଗୁଣ୍ଡ ଧୁର୍ଲା ମାନେ ସବୁ ପଡ଼ିଛେ। ଯେହେତୁ ଆମର୍ ଘରେ ବିହାଟେ ଅଛେ ଆର୍ ଲୋକ୍ ବାକ୍ ଆସ୍ବେ, ହେଥିର୍ ଲାଗି ସେ ମୁଇଁ ଲୋକର୍ କଥା ନାଇଁ କହେଁ, ବାକି ମୁଇଁ ଯାହାର୍ ଘରକେ ଯାଏସିଁ କିନି ତାର୍ ଘରେ କାଣା ଅଛେ, କାଣା ନାଇଁ ନା, କେନ୍ ଜିନିଷ୍ଟା ମଇଲା ଦିଶୁଛେ, କେନ୍ ଜିନିଷ୍ଟା ଯତନ୍ କରି ରଖା ହେଇଛେ, ବହି ପତର୍ରୁ ନେଇକରି ଖାତା କଲମ୍ରୁ ନେଇକରି କିନି ମୁଇଁ କପଡ଼ା ଲତା ମାନେ ସବୁ ଜିନିଷ୍କେ ଗୁଟେ ଧ୍ୟାନ୍ ଦେସିଁ ବୋ। ମତେ ହେଥିର୍ ଲାଗି ମତେ ନିଜକେ ଫିଲ୍ ହେସି ଯେ କିନି ଲୋକ୍ ସାୟଦ୍ ମତେ ବି ହେନ୍ତା ଧ୍ୟାନ୍ ଦଉଛନ୍ ବୋଲିକରି। କାହାର୍ ଘରେ କେନ୍ ଜାଗାଥି କାଣା ଅଛେ, ମାନେ ତାକର୍ ଘରକେ କେନ୍ତା ସଜେଇ କରି ରଖୁଛନ୍, ହେନ୍ତା ହେନ୍ତା ଜିନିଷ୍ ମାନେ କିନି ମୁଇଁ ନଜର୍ ଦେସି କିନି ହେଥିର୍ ଲାଗି। ଖାଇ ପିଇ ସାରଲି। ମୁଇଁ କାମ୍ କରବାରେ ଏତେ ବ୍ୟସ୍ତ ହେଇଗଲି, ମୁଇଁ ସୋର୍ ବି ନାଇଁ କଲି ଯେ ସେ କାଣା ଆପଣମାନଙ୍କୁ ବତାବାର ଥିଲା, ଏଇ ସବୁ ଜିନିଷ୍ କିନି ମୁଇଁ ସୋର୍ ବି ନାଇଁ କରିଥିଲି। ତ ଇଟା ହଉଛେ ସେ ଜିନିଷ୍ ଯେନ୍ଟା କି କାଣା କାଣା ହେଇଛେ ମୁଇଁ ଆପଣମାନଙ୍କୁ ବତଉଛେଁ। ତ ଇଟା ହଉଛେ ମୋର୍ ହାର, ଯେନ୍ଟା କି 2 ଭରିର। ଯେନ୍ ମାନେ ମୋର୍ ଭିଡ଼ିଓ ପହଲାରୁ ଦେଖସନ୍, ସେମାନେ ଜାନିଥିବେ। ମୁଇଁ ପହଲା ଯେନ୍ ସାବିତ୍ରୀ ମେକଅପ୍ ଲୁକ୍ କରିଥିନି, ସେନ ଇଟା ମୁଇଁ ପିନ୍ଧିଥିନି। ଯେନ୍ ଥର ମୁଇଁ ପହଲା ପହଲା ଭିଡ଼ିଓ ବନଉଥିଲି, ମୋର୍ ଓଲ୍ଡ ଭିଡ଼ିଓ ଯାଇକରି ଦେଖବ ବଏଲେ ସେଟା ପାଇଯିବ। ତ ଇ ଯେନ୍ ହାରଟା କିନି ଆମେ ବନ୍ଧା କରିଥିନୁ, ଆରୁ ଆପଣମାନଙ୍କୁ ମୁଇଁ କହିଛେଁ ଯେ ବନ୍ଧା କରିଛୁଁ, ଆରୁ ଦେବ୍ ସେଟା ପଇସା ପତର୍ କାଣା କାଣା କଲେ, ସେ ସବୁ ଜିନିଷ୍ ମୁଇଁ କିଛି ବି ନାଇଁ ଜାନେ। ତ ଇ ଯେନ୍ ସୁନାର ହାର ଯେନ୍ ନାଇଁ କେଁ, ଇଟା ଆପଣମାନେ ଯେନ୍ ଦେଖୁଛନ୍, ଇଟା 2 ଭରିର ବନେଇଥିନି। ତ ଏବେ ସେତେବେଲେ ମୁଇଁ ପୁରା କଣ୍ଟା ବାଗି ଥିନି, ମାନେ ଏନ୍ତା ଥିନି, ଏବେ ଏନ୍ତା ଅଛେଁ। ତ ମତେ କିନି ସେ ଚେନ୍ଟା ନାଇଁ ଖେଟଲା, ମତେ ମାନେ ପଛ୍ ଆଡ଼େ କିନି ନାଇଁ ଖେଟଲା ଚେନ୍। ତ ଇଟା କିନି ଦେବକେ ମୁଇଁ କଟାବାର୍ ଲାଗି ପଠେଇ ଦେଇଥିନି, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଦେଖେଇ ନାଇଥିଲି। କାଲିର୍ ହିଟା ମୁଇଁ ଆନିକରି ଆସିଛେଁ, ହସ୍ପିଟାଲ ଗନି, ସିଆଡ଼ୁ ହିଁ ଆନିକରି ଆସିଛେଁ। ତ ଇଟା ହାର, ଯେନ୍ଟା କି ଦେଖ ମୁଇଁ ଚିହ୍ନା ବି ଦେଇଥିଲି, ଇନ ନଖ୍ ପାଲିସ୍ ଗୁଟେ ବୁନ୍ଦା ଏନ୍ତା ଦେଇଥିନି, ଯେତେବେଲେ ବନ୍ଧା କରବାର୍ ଲାଗି ଇଟା ନେଇଥିଲି ସେତେବେଲକେ। ତ ଇଟା ହଉଛେ ସେ ଚେନ୍, ଯେନ୍ଟା କି ହେନୁ କଟା ହେଇଛେ। ତ ମୁଇଁ ବଏଲି ହେନ୍ତା ବି ମତେ କେନ କାଣା କରବାର୍ ଅଛି, ଆଏଜ୍ କାଲ୍ ତ ସୁନା ରେଟ୍ ହେନ୍ତା ବି କେତେ ଅଧିକା ହେଲାନ, ଆର୍ ଆମେ ଇଟାକେ ଯଦି ବନ୍ଧା କର୍ମୁ ବଏଲେ କେତେ ଟଙ୍କାରେ ବନ୍ଧା କର୍ମୁ? ବେଶୀ ବେଶୀ 50,000 କି ଲକ୍ଷେ। ଆର୍ 2 ଭରି ହାର କେ କିନି ଆଏଜ୍ କା ଡେଟ୍ରେ 3 ଲାଖ୍ ଟଙ୍କା। ତ କିଏ ଗୁଟେ ଆରାମସେ ଲକ୍ଷେ ଟଙ୍କା ଦେଇଦେବା, ହାଁ। ତ ମୁଇଁ ସେନ୍ତା ଭାବି କରିକିନି ଇଟା ଚେନ୍ କେ କଟେଇ କରାନି। ତ ଏବେ ସୁନା ମୋର୍ ପାଖେ ନାଇଁ ନା, କେନ୍ଥିର୍ ଲାଗି କି ମୁଇଁ ନାଇଁ ଜାନିଥାଇ ଯେ ଇଟା ମତେ ଛୋଟ୍ ହେବା ବୋଲିକରି। କେନ୍ଥିର୍ ଲାଗି ସେତେବେଲେ ମତେ ଡେଙ୍ଗ୍ ହଉଥିଲା। ତ ଇମନକେ ସେତେବେଲେ, ଇମନକେ କହେଲି କିନି ଯେ ତମେ ଇଟା ଚେନ୍ ଟିକେ ଭିଡ଼ାମା କେଁ ବୋଲି। ତ ଆମର୍ ପାଖେ ଯେନ୍ ବେଲକେ ପଇସା ବି ନାଇଁ, ବିହା ବରପନ୍ ବହୁତଟେ ଅଛେ, ତାର୍ ସାଙ୍ଗେ ସାଙ୍ଗେ କିନି ବହୁତଟେ ଖର୍ଚ୍ଚା ବି ଅଛି, ଘର୍ ବନଉଛୁଁ, ଇଆଡ଼େ ଇଟାକେ ମୁକଲାନି, ତ ହେନ୍ତା ସବୁରେ କିନି ବହୁତ ପଇସା ଖର୍ଚ୍ଚା ହେଇଯାଉଛି। ତ ଇ ଯେନ୍ ଚେନ୍ ନାଇକେ ଇଟା ଆପଣମାନେ ଦେଖୁଛନ୍, ଇ ଯେନ୍ ଚେନ୍ କିନି ଇଟା ମୁଇଁ ଦେବକେ କଟାବାର୍ ଲାଗି ଦେଇଥିଲି। ତ ଇଟା ସେମାନେ କଟେଇ କରି ଆନିଦେଲେ। ଆରୁ ଆଏଜ୍ ମୁଇଁ ଫାଇନାଲି ବହୁତଟେ ଖୁସ୍ ଅଛେଁ, କାଏଁଥିର୍ ଲାଗି ମାନେ ଇଟା ମୁଇଁ ଯେତେବେଲେ ଘିନିଥିଲି କିନି, ସେତେବେଲେ ଆମର୍ ଇନ, ମାନେ ଆମର୍ ଘରେ କେନ୍ ବି ହାର ନାଇଁ ପିନ୍ଧୁଥିଲେ। ହଁ, ପିନ୍ଧୁଥିଲେ, ସେ ଯେନ୍ କଲା ମାଲିର୍ ଯେନ୍ ପଦକ୍ ଗୁଥିଲା ମଙ୍ଗଳସୂତ୍ର, ହେଟା ପିନ୍ଧୁଥିଲେ, ଲେକିନ୍ ହାର କେନ୍ ବି ନାଇଁ ପିନ୍ଧୁଥିଲେ। ପହେଲା କରି ମୁଇଁ ବନେଇଥିନି। ଆର୍ ମୁଇଁ ଇଟା ବନେଇଥିନି 2 ଭରିକେ। ତ କେନ୍ଥିର୍ ଲାଗି ବନେଇଥିନି କିନି, ମୋର୍ ନାନୀର୍ ପାଖେ କିନି 2 ଭରିର୍ ହାର, ମାନେ ମୋର୍ ବାପା ଘରେ 2 ଭରିର୍ ହାର ଦେଇଥିଲେ ଆରୁ ହାଫ୍ କାନର୍ଟା ଦେଇଥିଲେ। ତ ମୁଇଁ ବି କିନି ସେ ବାଗେ ହାଫ୍ କାନର୍ଟା ଆରୁ 2 ଭରିର୍ ହାର ହିଁ ବନେଇଥିଲି। ତ ଏବେ ସେ ମୋର୍ ହାଫ୍ କାନର୍ଟା ଯାଇକରି ପୁରା କାନର୍ଟା ହେଇଗଲା। ଆରୁ ମୋର୍ ପାଖେ ଏଛେନ୍ ଲାଗି ତିନିଟା ହାର, ମାନେ ଇଟା ଗୁଟେ, ଆରୁ ସେ ଯେନ୍ ମୟୂର ବାଲାଟା ଗୁଟେ, ଆରୁ ଇଠାନେ ମୁଇଁ ଫଟୋ ଦେଇଦେମି, ସେ ମୟୂର ବାଲାଟା ଗୁଟେ, ଇଟା ଗୁଟେ। ଆରୁ ଇଟା ବି କିଛି ଇ ପ୍ରକାର ଡିଜାଇନ୍ ଅଛି, ଇଟା ମୁଇଁ ହିଁ ଡିଜାଇନ୍ କରିଥିନି, ମାନେ ଡିଜାଇନ୍ ମୁଇଁ ନିଜେ ହିଁ କରିଥିନି। ତ ଇ ହାରଟେ କେତେ ବଢ଼ିଆ ଅଛେ ଦେଖ ଡିଜାଇନ୍। ଇଟା ଜରିରେ ଭରି କରି ରଖିଦେଇଥିଲା କି ସେ ବନ୍ଧା କରିଥିନୁ ହେନ କିନି, ତ ହେଥିଲାଗି ଟିକେ ଏନ୍ତା ହେଇଯାଇଛେ, ଲୁଚକୁଚ ହେଇଯାଇଛେ। ତ ଇଟା ଜିତା ମାନେ ମାଲି ଭିରେ କରିଛେଁ। ଆରୁ କେନ୍ତା ଲାଗୁଛେ ଯେ କହେବେ। ଆର୍ ଗୁଟେ ଏବେ ରିସେଣ୍ଟ ବନାବାର୍ ଲାଗି ଦେଇଛେଁ, ମାନେ ଗୁଟେ ଇଟା କିନି ଇନିକି ହେବା, ବୋଇଲେ ଦେଖ ମୁଇଁ ପିନ୍ଧଲେ। କେନ୍ଥିର୍ ଲାଗି କି ଆଜ୍ ଶନିବାର, ତ ହେଥିର୍ ଲାଗି ମତେ ଟିକେ ଠିକ୍ ନାଇଁ ଲାଗେ ଶନିବାର ଦିନ ସୁନା ସୁନି ପିନ୍ଧବାକେ ଖୁଲବାକେ। ତ ଇଟା ଇନିକେ ପିନ୍ଧମି, ଆର୍ ଗୁଟେ ଇ ଲକେ ହେବା, ଯେନ୍ ମୋର୍ ମୟୂର ବାଲା ଅଛି, ଆର୍ ଇଥର ଯେନ୍ ବନେଇଛେଁ ସେଟା ଇ ଲକେ ହେବା। ତ ତିନିଟା ହାର ହେଇଯିବା ମୋର୍ ପାଖେ, ମୁଇଁ ବହୁତ୍ ଟେ ଖୁସ୍ ଅଛେଁ ଆକ୍ଚୁଆଲି। ତ ଆପଣମାନଙ୍କୁ ଇ ଜିନିଷଟା ଦେଖାବାର ଥିଲା ମୁଇଁ, ଇ ଜିନିଷଟା। ଭାଇ ଶବ୍ଦ ହିଁ ନାଇଁ ନା। ତ ଚାଲ ଫିର୍ ଗୁଡ୍ ନାଇଟ୍ ସବକେ। ଏଟାକେ ମୁଇଁ ବକ୍ସରେ ରଖିଦେମି। ଏଇଟା ଟୁକୁଡ଼ାଟାକେ, ଏଟାକେ ଯେନେ ମୁଇଁ ଏବେ ଗୁଟେ ନାଇଁ ବନେ ମଗେଇଛେଁ, ଇନିକେ ଫଟୋ ଦେଇଦେମି। ଇ ଡିଜାଇନ୍ ବନେ ମଗେଇଛେଁ, ତ ଇ ଡିଜାଇନ୍ରେ ଏଟାକେ ମିଶେଇ କରି ବନାମି। ଇ ବେଲେ ଇ ଚେନ୍କେ ସେତି ହିଁ ମିଶେଇ କରାମି। ଦେଇକରି ଅଲରେଡ଼ି ଆସିଛେ, ତ ହେଥିର୍ ଲାଗି। ତମେ ଆସିଲା କେନ୍? ଆସିଥିଲା। ହଁ। କେନ୍ ଆଡ଼ୁ ଖଉଥିଲା। ହଁ, କୁକୁରା ନା। ଭାତ ଦେବା ଲାଗି ଡାକନି ବି ନାଇଁ ଆସଲା। ବସଲା କିନି। ଭାତ ବି କିନି ଦେଲା। କୁକୁରା ଭାତ ଦେଲା। ଇଟା କିନି ମୋର୍ ଇ ହାର୍ ଯେନ୍ କିନି 2 ଭରିରୁ ଟିକେ ଜଷ୍ଟ କମି ଯାଇଛେ। ମୁଇଁ ନାଇଁ ଜାନେ କେନ୍ତା କମିଛେ, କାଣା ହେଇଛେ ଯେ ମୁଇଁ ନାଇଁ ଜାନେ, ବଟ୍ କମି ଯାଇଛେ। कैसे कम गया? ଇ ହାର୍ ଆରୁ କାନର୍ ଡିଜାଇନ୍ ସେମ୍ ସେମ୍ ଟାଇପ୍ ଅଛି କେନ୍? ୟା। ନାଇଁ, ହଟିଗଲା। କେତେ ଭରି ହେଲା ମୋର୍ ପାଖେ? 5.5। ଆର୍ 5 ଭରି ଘିନିଦେବି, ଆର୍ 5 ଭରି। 5 ଭରି ଘିନିଦେଲେ। କେଁ ହେନ୍ତା ହଉଥିସ, ଧର। 2 ଭରି ହାର୍, 2 ଭରି ହାର୍, କାନର୍ 4, 5 ଭରି ହେବା ନେ, ସବୁ ହେଇକରି। ମଙ୍ଗଳସୂତ୍ର, ଅଂଶୀର୍ କାନର୍ ସବୁ ମିଶିକରି ନାଇଁ? ଯେନ୍ଟା ବି ଘିନା ଯିବା ତମର୍ ଲାଗି। 5 ଭରି 10 ଲାଖ।